ତୋର୍ ଲାଗି ସ୍ପେଶାଲ କପ୍ ଆନି ଦେଇଛେ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ଗୁରୁବାର, ଆଉ ଆଜି ହଉଛେ ଆମର ସୁଦଶା ବ୍ରତ। ଆଉ ଇହାଦେ ସକାଲର ବାଜିଲାନ 5:30। ଆଉ ମୁଇଁ ଇଟା ଦେଖୁନ୍ ଗାଧି ଗୁଧା କରି ପୁରା ରେଡ଼ି ହେଲିନ। ଆଉ ଟିକେ ଲେଟ୍ ହେଇଗଲା, କାଣା କି ଘର ଦ୍ୱାର, ଘର ବନ୍ଧା ବାଲେ ଖାଲି ଅଧା ଘଣ୍ଟା ଲାଗ୍ସି ମତେ। ପୁରାପୁରି ମୋର୍ ଇ ହାତ ତ ଚଲେନି, ମୋର୍ ଇ ହାତେ ଡେଉରି ହାତେ ନିକେ ଘର ବନ୍ଧାବାକେ ପଡ଼୍ସି। ବୋଇଲେ ନିକେ ଘର ବନ୍ଧେଇ କରି ଫେର୍ ମହାପ୍ରଭୁ ବାସନ ପତର ମାଜିଲି। ଆଉ ଫୁଲ୍ ନି ଆନିଦେବାର୍ ତାଲି, ଫୁଲ୍ ପୂଜା ନି କରବାର୍ ତାଲି, ହେଟା ଅଟକିଥିଲି। ତାପରେ ଫୁଲ୍ 7 ବଜାରେ ଆନିଦେବେ ବୋଧେ। ଆଉ ତ ଚାଲୁନ୍, ଆଜି ଦିନ ଭର କାଣା କାଣା କରମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଆମର କିଛି ହେଥିର୍ ଟେନସନ୍ ନି ଥାଏ, ମା ପୂଜା କରସନ୍, ନାନୀ ମୁଇଁ ମିଶିକରି ଘଣ୍ଟେ ରନ୍ଧା ବଢ଼ା ଆମର ସରିଯାଏସି। ହେଥିର୍ ଲାଗି ଏତେ ହରବର ନି ହଉଁ, ଆର୍ ତିନ୍ ବହିନୁ ଉଠିକରି ସବୁ କରବାକେ ନି ପଡ଼େ। ଆଉ ଯେନ୍ମାନେ ଏକଲା ଅଛନ୍, ସେମାନେ ପୁରାପୁରି ଜଲ୍ଦି ହେଥିର୍ ଲାଗି ଉଠବାକେ ପଡ଼ୁଥିବା, ପୁରାପୁରି ସେ ଲକ୍ଷ୍ମୀ ବସାବେ, ତାପରେ ସବୁ ରନ୍ଧା ବଢ଼ା ବି ନିଜେ କରବେ। ବେଲେ ଆମେ ତିନ୍ ତିନ୍ ଲୋକ୍ ଅଛୁ ବେଲେ ଆମକୁ କିଛି ବି ନାଇଁ, ଆମ ଜଲ୍ଦି ସବୁ ସରିଯାଏସି। ମା ଲକ୍ଷ୍ମୀ ବସାସନ୍ ଆଉ ନାନୀ ମୁଇଁ ରନ୍ଧା ବଢ଼ା କରସୁଁ, ବେଲେ ଜଲ୍ଦି ସବୁ, ଜଣେ କଟା ବଛା କଲେ, ଜଣେ ରନ୍ଧା ବଢ଼ା କରିଦେଲେ ନିକେ ପୁରାପୁରି ଆମର 8 ବଜେ ତକ୍ ନିକେ ସବୁ ସରିଯାଏସି। ହେଥିର୍ ଲାଗି ଆମକୁ କିଛି ହରବର ହେବାକେ ବି ନାଇଁ ପଡ଼େ। ବେଲେ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ତଲକେ ଯାଉଁ, କାଣା କାଣା ଷ୍ଟାର୍ଟ କର୍ମା। ଖିରି ଖୁରା ସବୁ ଆଜି ମଡ଼ା ବନାବାର ଅଛେ। ଆଉ ମେନ୍ ତ ମଡ଼ା ଏ ସୁଦଶା ବ୍ରତର। ଆଉ ଆଜି 10 ବଜେ ତକ୍ ଅଛେ ବୋଲିକରି କହୁଛନ୍, 10 ବଜେ ଭିତରେ ସବୁ ସାରବାର ଅଛେ, ବ୍ରତ ବାନ୍ଧବାର ଅଛେ। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ। ପହଲା ନିକେ ଆମେ ଖିରି ବନାସୁଁ, ଆଉ ଖିରି ବି ପ୍ରେସର୍ କୁକର୍ ଥି ନିକେ ବାସ୍ନା ଚାଉଲ୍କେ ସିଝେଇ ଦେଇକରି, ଆଉ ଇଆଡ଼େ ପାଏନ୍ ଥି ନିକେ ଅମୁଲ ଗୁଲି ଦେଇକରି ସାଙ୍ଗେ ସାଙ୍ଗେ ଖିରି ବି ହେଇଯାଏସି, ବେଶୀ ଟାଇମ୍ ନି ଲାଗେ। ଆଉ ଡାଇରେକ୍ଟ ଯଦି ଚାଉଲ୍ ଥି ରାନ୍ଧବେ ବେଲେ ଖିରି ଟାଇମ୍ ଲାଗ୍ସି, ନି ହେଲେ ନିକେ ଆଉ ପ୍ରେସର୍ କୁକର୍ ଥି ଚାଉଲ୍କେ ସିଝେଇ ଦେଲେ ନିକେ ବହୁତ ଜଲ୍ଦି ହେଇଯାଏସି। ଆଉ ଏଥିରେ କାଜୁ, କିସମିସ୍ ସବୁ ଦେଇ ଦେଇଛେଁ, ଆଉ ବହୁତ ସାରା ଅମୁଲ ଦିଆ ହେଇଛେ, ପୁରା ବଢ଼ିଆ ସେ ଖିରି ବନେଇଛେଁ। ଆଉ ନାନୀ ଇଆଡ଼େ ଏଇଟା ଗଢ଼ୁଛନ୍ ମଡ଼ା, ଆଉ ଏଇଟା ଦେଖୁନ୍, ସୁଜି ମଡ଼ା ଆଜି ବନାମୁ। ଆଉ ଅଟାର୍ ମଡ଼ା ଟିକେ ନି ଜାନୁ, ମା ବନାସନ୍, ମା ସିଆଡ଼େ ପୂଜା ପାଠ୍ ସିଆଡ଼େ ଲାଗିଛନ୍। ଆଉ ଇଟା ଆମେ ମଡ଼ା ବନଉଛୁଁ, ଆଉ ନଡ଼ିଆ ନଡ଼ି କୁରି କରି ପାଗି ପୁଗା ସାଇଲୁନ, ଆଉ ନିକେ ପୁରୀ ବନା ହେବା, ଆଉ କିଛି ନି ରାନ୍ଧୁନ, ବାକି ତରକାରୀ ପତର, ଭାତ୍ ତୁନ୍ ଯାହା ଯାହା ବି ରନ୍ଧା ହେବା ହେବା। ଆଉ ଇଆଡ଼େ ଏଇଟା ଦେଖୁନ୍ ଖିରି ବି ହେଇଗଲାନ, ଆଉ ଏଇଟା ଫେର୍ ଖିରି ଥଣ୍ଡା ହେଲା ପରେ ଆଉ ଟିକେ ବସବା ତାଲି। ଆଉ ଇଆଡ଼େ ଏଇଟା ମୁଇଁ ଛାନୁଛେ ମଡ଼ା, ଆଉ ନାନୀ ସିଆଡ଼େ ମଡ଼ା ଗଢ଼ୁଛନ୍। ଆଉ ଇଆଡ଼େ ଏଇଟା ଦେଖୁନ୍, ଏଇଟା ଆମିଲ୍ ଲାଗି ଏଇଟା ନିକେ ପରିବା ଭଜା ବି ହେଲାନ, ବେଲେ ଛାନବାର୍ ଲାଗି ବହୁତ ଟାଇମ୍ ଲାଗିଯାଏସି। ଗୁଟେ ସାଇଡ଼୍ରେ ତ ନିକେ 2 ଘଣ୍ଟା ଖାଲି ଛାନବାରଟା ହିଁ ପଲାସି। ଆଉ ସୁଜି ମଡ଼ା ଦେଖିବେ ବେଶୀ ଟାଇମ୍ ଲାଗ୍ସି ଛାନବାର୍ ଲାଗି। ଆଉ ଅଟାର ଯେନ୍ ମଡ଼ା ନିକେ ବହୁତ ଜଲ୍ଦି ହେଇଯାଏସି। ଆଉ ଏଇଟା ଦାଏଲ୍ ହେଇଗଲାନ, ଦାଏଲ୍ ଥି ଏଇଟା ପୁରାପୁରି ଘି ପରଝି ଦେଇଛୁଁ। ଆଉ ଏଇଟା ଆମର୍ ଘରର୍ ଦେଶୀ ମୁଗ୍ ଦାଏଲ୍। ଆଉ ଖିରି ବି ଏଇଟା ଦେଖୁନ୍ ଥଣ୍ଡା ହେଇଗଲାନ, ଥଣ୍ଡା ହେଲାକେ ଆଉ ଟିକେ ବହଲିଆ ହେଇଯାଇଛେ। ଆଉ ଏଇଟା ଅଟା ଚିଟକି କରି ରଖିଦେଇଛୁଁ, ଲାଷ୍ଟ ପୁରୀ ଛାନମୁ ବେଲେ ଥଣ୍ଡା ହେଇଯିବା ବୋଲିକିରି। ଆଉ ଏଇଟା ଆମିଲ୍ର ପାକ୍ କରା ହଉଛେ, ନାନୀ ଏଇଟା ବସିକିରି ଇନ କାଟୁଛନ୍ ପରିବା। ଆଉ ତ ଆଜି ନିକେ ମିକ୍ସ ଭେଜ୍ କରମୁ, ଆଉ ନିକେ ଆମୁଲ ଖଟା, ଆରୁ ଆମିଲ୍, ଆଉ ଆଲୁ ତରକାରୀ ଜଲଖିଆ ସାଙ୍ଗେ ଖାଇବାର୍ ଲାଗି ପୁରୀ। ଆଉ ଏଇଟା ଦେଖୁନ୍ ଘାଣ୍ଟ ତରକାରୀ ହେଇଗଲାନ, ଘାଣ୍ଟ ବେଲେ ଏଥିରେ ମାଖନ୍ ମୁଖନା କିଛି ନି ଦେଇ। ଆଉ ଏଇଟା ପନିର, ଗାଜର, ଫୁଲକୁବି, କ୍ୟାପ୍ସିକମ୍, ମଟର, ଆଲୁ, ପନିର ସବୁରା ମିକ୍ସ ବେଲେ ମିକ୍ସ ଭେଜ୍ ଆଏ, ବିନା ପିଆଜ ଲସୁନ। ଏଥିରେ କାଜୁ ବଟା ଆଉ ଆଲମଣ୍ଡସ୍ ଆଉ କାଜୁର ବଟା ଦିଆ ହେଇଛେ। ଆଉ ବାକି ଆଉ ଯାହା ବି ବିନା ପିଆଜ ଲସୁନର ମସଲା ମାନେ ସବୁ ଦିଆ ହେଇଛେ। ଆଉ ଏଇଟା ଆଜି ବହୁତ ଟେଷ୍ଟି ଲାଗୁଥିଲା ପୁରାପୁରି ତରକାରୀ। ଆଉ ନିକେ ବାକି ଏଇଟା ଆମେ ସବୁ ଦେଖୁନ୍ ପୁରୀ ବି ଛାନି ସାଇଲୁନ। ଆଉ ଏଥିରେ ମଇଦା ଆଉ ଅଟା ମିକ୍ସ କରା ହେଇଥିଲା, ଭଲ୍ ଟିକେ ହେବା ବୋଲିକିରି। ଆଉ ମଡ଼ା ପିଠା ବି ହେଇଗଲାନ। ମା ଟିକେ ଭଲସେ ସାଇଜ୍ରେ ବନାସନ୍, ବେଲେ ଆମେ ଯାହା ଯେତ୍କି ଜାନିଛୁଁ ହେତ୍କି କରୁଛୁଁ, ପୁରା କେନ୍ଟା ସାନ୍ ବଡ଼୍ ହେଇଯାଇଛେ। ଆଉ ଇଆଡ଼େ ଆମିଲ୍ ଉମଲା ସବୁ ସରଲାନ। ଆଉ ଏଇଟା ନିକେ ଲାଷ୍ଟ ଏଇଟା ଖାଲି ଆମୁଲ ଖଟା ବନାବାର ବାକି ଥିଲା। ଆଉ ଏଇଟା ମୁଇଁ ଆମୁଲକେ ପୁରାପୁରି ସକାଲୁ ଏକା ବୁତରେଇ ଦେଇଥିଲି, ଯେତେବେଲେ ବି ତଲକେ ଯେନ୍ ଆସ୍ଲା ବେଲେ, ହେତେବେଲେ ବହୁତ ବଢ଼ିଆ ସେ ବୁତରି ଯାଇଛେ। ଆଉ ଏଇଟା ହେଇସାରିଲା ପରେ ତାପରେ ଏଇଟା ଆଉ ଥରେ ପରଝିବାକେ ପଡ଼୍ସି। ଆଉ ଆମୁଲ ଖଟା ହେନ୍ତେ ହିଁ ବି ଦହି ବହୁତ, ବେଲେ ଦହି ଦେସନ୍, ବେଲେ ଇଟା ଆମୁଲ ଖଟା ଲାଗ୍ସି ବୋଲିକିରି ମୁଇଁ ଦହି ନି ଦିଏଁ, ବେଶୀ ଖଟା ଆମ ଘରେ ଖାଇ ନି ପାରନ୍। ଆଉ ଇଆଡ଼େ ଦେଖୁନ୍ ନାନୀ ହେଟା ଗୁଡ଼୍ ହେଟା କୁଟୁଛନ୍, ଗୁଡ଼୍ ଦେମୁ ବୋଲିକିରି। ଆଉ ଶାଗ୍ ବି ହେଇଗଲାନ, ସବୁ ଜିନିଷ୍ ହେଇଗଲାନ। ଏଇଟା ତରକାରୀ ଦେଖୁନ୍, ତରକାରୀ ପୁରା ବହୁତଟେ ବନା ହେଇଛେ। ଆଉ ନିକେ ବାକି ସବୁ ରନ୍ଧା ବଢ଼ା ସରଲାନ। ଆଉ ନିକେ ଏ ପ୍ରେସର୍ କୁକର୍ ଯେନ୍ ଦେଖୁଛନ୍, ହେଥିରେ ତରକାରୀ ବସେଇଛେଁ ଆଲୁ। ଆଉ ଏଇଟା ଦେଖୁନ୍ ଆଲୁ ଝୋଲ୍ ବି ହେଇଗଲାନ। ଆଉ ଏଇଟା ନିକେ କାଣା କି ଜଲଖିଆ ସାଙ୍ଗେ ଖାଇବାର୍ ଲାଗି, ବେଲେ ହେତେ ପୁରୀ କରାହେଇଛେ, ବେଲେ ସମସ୍ତେ ଇହାଦେ ଭୋଗ ଲଗେଇ ସାରିଲା ପରେ ସମସ୍ତେ ଯେନ୍ ପୁରୀ ଖାଇବେ ବେଲେ ପୁରୀ ଆଉ ଆଲୁ ତରକାରୀ ଖାଇବେ ଆଉ ଖିରି ଆଉ ସେ ଭାତ, ସେ ମିକ୍ସ ତରକାରୀ ଖାଇବେ। ଆଉ ଇଟା ଦେଖୁନ୍, ଆମୁଲ ଖଟା ବି ପୁରା ରେଡ଼ି। ଆଉ ଏଥିରେ ନଡ଼ିଆ ପଡ଼ସି ଆଉ ବହୁତ ଟେଷ୍ଟି ଲାଗ୍ସି। ଆଉ ପୁରା ଅରୁଆ ଭାତ ସାଙ୍ଗେ ତ ନି କହୁନ, ପୁରାପୁରି ମସ୍ତ ଲାଗ୍ବା ପୁରାପୁରି। ଆଜି ପୁରା ମସ୍ତ ଖାନା ପିନା ବନା ହେଇଛେ। ଆଉ ଇହାଦେ ଦେଖୁନ୍, ସବୁ ରନ୍ଧା ବଢ଼ା ସରିଲାନ, ନାନୀ ଇଟା ଭାତ ବି ରାନ୍ଧି ସାରିଲେନ। ଆଉ ଇହାଦେ ଭୋଗ ଲଗାବାର ଟାଇମ୍ ହେଇଗଲାନ। ଆଉ ଦେଖୁନ୍, ଇଟା ନିକେ ଆମକୁ ଟିକେ ତଥାପି ଆଜି ଲେଟ୍ ହେଇଗଲା, 8:30, 9 ପାଖାପାଖି ହେଇଗଲାନ। ଆଉ ଏଇଟା ଦେଖୁନ୍, ମା ପହଲା ତ ଏଇଟା ପହଲା ଆମେ ଇଟା କରିଦେଲୁ, ବ୍ରତ ବାନ୍ଧି ସାରିଲୁନ। ହେଟା ସକାଲେ ନିକେ ମଡ଼ାଥିରେ ପହଲା ବ୍ରତ ବାନ୍ଧିଦେଲେ ବେଲେ ଲଗେଇକରି ବାନ୍ଧିଦେଲୁ ଟାଇମ୍ ପଲାବା ବୋଲିକିରି। ଆଉ ତାପରେ ଏଇଟା ମା ଭୋଗ ଭୁଗା ସବୁ ଲଗଉଛନ୍। ଆଉ ଇହାଦେ ନିକେ ଦେଖୁନ୍, 10:20 ହେଇଛେ। ଆମର୍ କାମ୍ ଧାମ୍ ସରିକରି ମୁଇଁ ଆସିକି ରିଲ୍ସ ମାନେ, ଭିଡ଼ିଓ ମାନେ ବନେଇ କରି, ଆଉ ଦୁଇ ମହାରାଣୀ ଆମର୍ ଶୁଇଛନ୍ ତାଲି, ଆଉ ଇଶା ଆଉ ରିଶା ଦୁଇ ଲୋକ ଶୁଇଛନ୍ ତାଲି। ଦେଖୁନ୍, ଆଜି ପୁରାପୁରି ଇମକର୍ ମଜାନ। ଇହାଦେ ପୂଜା ପୂଜି ସବୁ ସରିଲାନ, ଆଉ 10:15 ଆଡ଼େ ହେଲାନ, ଆଉ ଭୋଗ ଭୁଗା ସବୁ ଲଗେଇ ସାରିଲୁ। ଯେହେତୁ 10 ବଜେ ତକ୍ ଟାଇମ୍ ଥିଲା, ଆଜି ପୁରା ବହୁତ ହରବର ତରବର ଥି ପୁରା ରନ୍ଧା ବଢ଼ା ଜଲ୍ଦି ଜଲ୍ଦି କରିକରି ବ୍ରତ ବି ବାନ୍ଧି ସାରିଲୁନ। ଆଉ ଦେଖୁନ୍, ବ୍ରତ ବି ବାନ୍ଧି ସାରିଲୁନ ଏଇଟା। ଆଉ ବାକି ଇହାଦେ ଫୁରସତ୍, ବାକି କିଛି କାମ୍ ନିନ ଇହାଦେ। ଆଉ ରନ୍ଧା ବଢ଼ା ତ ସରିଲା, ଛୁଆମାନେ ଶୁଇଛନ୍ ତାଲି, ଏତେ ବେଲ୍ ହେଲାନ, 10:30 ହେବା ଏଇଟା। ଆଉ ଉଠବାର୍ ନି, କେତେ ବେଲ୍ ତକ୍ ଶୁଉଛନ୍ ଯେ ମୁଇଁ ଦେଖୁଛେଁ ଖାଲି। ବେଲେ ଇହାଦେ ତ ବ୍ରତ ଫ୍ରତ ବାନ୍ଧିଲୁନ, ଇମାନେ ହେଟା ଗାଧୁଛନ୍, ପୂଜା କରବେ। ଆଉ ଯାଏସିଁ ଖାନା ପିନା। ଇହାଦେ ତ ହେଟା ଆଲୁ ତରକାରୀ କରାହେଇଛେ ପୁରୀ ସାଙ୍ଗେ ଖାଇବାର୍ ଲାଗି, ଆଉ ମିକ୍ସ ତରକାରୀ କରାହେଇଛେ ଭାତ ସାଙ୍ଗେ ଖାଇବାର୍ ଲାଗି। ବେଲେ ଇହାଦେ ଜଲଖିଆ, ହେଟା ପୁରୀ ତରକାରୀ ଜଲଖିଆ। ବେଲେ ନିକେ ଆଉ ଏନ୍ତା ମଉକା ସବୁଦିନ ମିଲସି କେଁ? ଆଉ ପ୍ରସାଦ ଅରୁଆ ଭାତ ବେଲେ ନିକେ ପୁରା ନି କହୁନ୍, ମୋର୍ ଜୀବନ ଏ ପୁରା ଅରୁଆ ଭାତ ଡାଲମା ଟିକେ ହେଇଗଲା ବେଲେ ବି ନିକେ, ବାସ୍ନା ଚାଉଲର ଭାତ ହେଇଛେ ଆର୍ ଘରର ଦେଶୀ ମୁଗ୍ ଦାଇଲ୍ ହେଇଛେ ଘି ବାଲା, ନି କହୁନ୍। ମା ବି ହେଟା ଭୁଗା ଭୁଗା ସବୁ ଲଗେଇ ସାରିଲେନ, ପୂଜା ପୂଜି ସବୁ ସରିଲାନ। ଇହାଦେ ଆଉ କିଛି କାମ୍ ନିନ। ଇହାଦେ ମୁଇଁ ଯାଉଛେଁ ଭିଡ଼ିଓ ଦୁଇ ତିନିଟା ବନାମି ଆରାମରେ ଫୁରସତରେ, ଛୁଆମାନେ ଶୁଇଛନ୍ ଯେନ୍ତା। ଆଉ ତାପରେ ଫିର୍ ଖାନା ପିନା, ଆଉ କିଛି କାମ୍ ନିନ ଆଜି। ଆରୁ ମୁଇଁ ଭୁଲି ଯାଇଥିଲି। ହଉଛେ ଅଗଷ୍ଟ 15 ଆଉ ସୁଦଶା ବ୍ରତ ଦୁହିଟା। ବେଲେ ଆଜି ନିକେ ଆମର୍ ସ୍ୱାଧୀନତା ଦିବସ 78ତମ ଏଇଟା। ବେଲେ ଆପଣମାନଙ୍କୁ ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆଉ ଦେଖୁନ୍, ଆଉ ଇଟା ହର୍ ଘର୍ ତ୍ରିରଙ୍ଗା ଆପଣ ଦେଖିପାରୁଥିବେ। ଆମର୍ ଘରେ ବି ତ୍ରିରଙ୍ଗା ଅଛେ, ଆମର୍ ସାମ୍ନା ଘରେ ଯେନ୍ ଅଛେ ସେଟା ବି ତ୍ରିରଙ୍ଗା, ସବୁଆଡ଼େ ଆମର୍ ତ୍ରିରଙ୍ଗା ପତାକା ହେଉଛି। ତ ଆପଣମାନଙ୍କୁ ବହୁତ ବହୁତ ଶୁଭେଚ୍ଛା। ଆଉ ଖରା ଦେଖୁନ୍, କେତେ ଖରା ହଉଛେ ଯେ, କେତେ ଖରା। କପଡ଼ାଟା କାଚିଛେଁ ଆଉ ଇହାଦେ ସୁଖାମି ହେଟା। ଆଉ ଗୋଟେ ଜିନିଷଟେ ମୁଇଁ ଆପଣମାନଙ୍କୁ ଚାଲୁନ୍ ଦେଖାମି। ଆଉ ଏଇଟା ମୁଇଁ ମୋର୍ ମଞ୍ଜି ଆସିଥିଲା, ମଞ୍ଜି ଯେନ୍ ଆସିଥିଲା ଅଛି ଏଟା, ସବୁ ଆଙ୍କ୍ରିଲାନ, ଅଧା ଆଙ୍କ୍ରିଲାନ, କେନ୍ତା ଫୁଲ୍ ଗଛ ମାନେ ହେବା ଯେ ସବୁ ଗମଲା ମାନକୁ ସବୁ ଜଗାମା। ଟିକେ ଖରାରେ ଗଛ ମାନେ କେନ୍ତା ମୁର୍ଝେଇ ଯାଉଛି, ଆଜି ପାଏନ୍ ଦେବାକେ ପଡ଼ବା ଫେର୍। हम जिएंगे और मरेंगे ऐ वतन तेरे लिए, दिल दिया है जान। ଆଉ ଇଟା ନିକେ ଖାଏବାର୍ ଟାଇମ୍। ମୋର୍ ଲାଗି ଥାଲିରେ ମୁଇଁ ସବୁ ଟିକେ ଟିକେ ବେଲେ ସେ ବଫେଇ ଭଲିଆ ରଖିଦେଇଛେଁ। ଆଉ ଆମିଲ୍ ଗୁଟେ ଗିନା, ଆଉ ନିକେ, ଆଉ ଇଟା ଟିକେ ଡାଇଟିଂ କର୍ମା କାଲି ଠାନୁ। ବେଲେ ଆଉ ହେଟା ତାଙ୍କୁ ହେଥିର୍ ଲାଗି ନିକେ ସବୁ ଥାଲି ପ୍ଲେଟ୍ ମାନଙ୍କୁ ଦେଇଦେଲି। ଆଉ ଯେନ୍ଥିରେ ବି ତଲୁ ଏନ୍ଥିଲି, ଯେନ୍ଥିରେ ବି। ଆଉ ଆଜି ଦେଖୁନ୍, ଆଜି ତ ହେଲାନ ଗୁରୁବାର, ତ ଇଟା ନିକେ ଆଜି ଯିବେ ରାତିରେ ହରିଶଙ୍କରରୁ ବଲାଙ୍ଗୀର ଚାଲିକରି ଆଏସନ୍। ତ ସବୁ ରେଡ଼ି କଲେନ ସବୁ ସାମାନ ପତର। ଆଉ ତାକର କାବଡ଼ ନିକେ, କାବଡ଼ ବି ରେଡ଼ି କରାହେଇଛେ, ମୁଇଁ ଦେଖଉଛେ ଆପଣମାନଙ୍କୁ। ଏଟା ଦେଖୁନ୍, ବେଲେ ଏଟା ଟିକେ ପୁରୁଣା ହେଇଯାଇଥିଲା ନା ଗଲା ବର୍ଷ ନି କରି, ବେଲେ ଏଇଥର ସବୁ ଏଇଟା ଫେର୍ ନୂଆ ନୂଆଟି କରିଛନ୍। ଏଇଟା ଦେଖୁନ୍, ଆଉ ଏଇଟା ଧରିକିରି ଯାଏସନ୍। ଆଉ ଏଇଟା ସବୁ ନୂଆ ତ୍ରିଶୂଲ, ସାପ୍, ଆଉ ସବୁ ଏଇଟା ମାନେ ସବୁ ନୂଆଟା ଲାଗିଛେ। ଏଇଟା ଆଜି ଘଣ୍ଟି। ଆଉ ଏମାନେ ପୁରା ବହୁତ ବଡ଼ ଭକ୍ତ, ବାବା ଆଉ ମାତା। ରୁଦ୍ରାକ୍ଷ ମାଲା ବି ଲାଗିଛି। ଆଉ ଏଇଟା ଏଥିରେ ପାଏନ୍ ଧରିକିରି ପୁରାପୁରି ହରିଶଙ୍କରରୁ ପୁରା ବଲାଙ୍ଗୀର ତକ୍ ଚାଲି ଚାଲି ଆଏସନ୍। ଚାଲବାର୍ ଥିରେ ନୋ କମ୍ପ୍ରୋମାଇଜ୍। ଆସ୍ଲେ ପୁରା ଗୋଡ଼ ମାନେ କେନ୍ତା ଫୁଲିଥିବା ଦେଖୁନ୍, ଗୋଡ଼ ମାନେ ଫୁଲିକରି ପୁରାପୁରି ଆସ୍ଲେ। ଯଦି ବର୍ଷା ବର୍ଷି ହେଲା ବେଲେ ପୁରା ଆସିକରି ଫେର୍ ଦିନେ 2 ଦିନ ଜରରେ ପଡ଼ବେ। ତ ଏଟା ରଖିଦେମା, ଆଉ ରାତିରେ 11 ବଜେ ଆଜି ଯିବେ। ଆଉ ଟିକେ ପାସ୍କେ ଆରୁ। ଆରେ, ମାମୁନ୍ ଠିକ୍ ଜାନୁଛେ। ଜୟ ହିନ୍ଦ। ହାଏ କର। ତୁ आ गई चुड़ैल। ନାଇଁ ରେ, ଫ୍ରେଣ୍ଡସିପ୍ ଡେରେ ପଚରୁଥିଲେ ଯେ, କଲ୍ୟାଣୀ କେନ୍ତା ନି ଆଇଲେ ଫ୍ରେଣ୍ଡସିପ୍ ଡେରେ ବୋଲିକରି। अच्छा, ठीक है, मिठाई बना। की बर्गर का भी बना लो। और मेरे मुंह में नहीं है। बर्गर को केमो? यहाँ से इधर खोले। डाल। डालो। पकड़ ले, प्लेट में। अच्छा, बढ़िया कप है यार। नाइस कप। अच्छा। ये बकवास हटाओ मेरे ऊपर से। भर दूँ? बस, और उसको जाने दे नीचे। ତୋର୍ ଲାଗି ସ୍ପେଶାଲ କପ୍ ଆନିଦେଇଛେଁ। हाँ, क्या कर दी मुझे? रात भर तेरे साथ। ଆଉ ଇଟା କଲ୍ୟାଣୀ ତା ଛୁଆମାନେ ସମସ୍ତେ ଆସିଥିଲେ। ଆଉ ନିକେ ମାନେ ଇଟା ଲୋୟର ସୁକତେଲ୍ ସବୁଆଡ଼େ ବୁଲି ବୁଲା ଆସିଥିଲେ ବେଲେ ଇଆଡ଼ୁ ଆର୍ ଯେଇ ନି ପାରିଲେନ, ବର୍ଷା ହେଲା କିନି। ବେଲେ ଇଆଡ଼େ ଇଟା ଭେଟିକରି ଯିମି ବୋଲିକରି ଆଏଲା, ରହିଯା ବେଲେ ରହିଗଲା, କାଲ୍ ସକାଲେ ପଲାବେ। ବେଲେ ଇଟା ଫେର୍ ଆଜି ତ ଗୁରୁବାର ଅଛେ, ବାକି ଇଏ କରେନି, ଆଉ ଆପଣମାନେ ଇଆଡ଼ୁ ସିଆଡ଼ୁ କମେଣ୍ଟ ଦେବେନି, ଯେହେତୁ ଇମାନେ ଦିଲ୍ଲୀ ବାଲେ, ହେଲେ ଇଆଡ଼ର ଟିକେ ଏତେ କଲଚର୍ ନି ଜାନନ୍। ଇଏ କରୁଥିଲା ଆଗରୁ, ବାକି ଇହାଦେ ତାର୍ ଡ୍ୟୁଟିରେ ସେ ଅଛେ। ଆଜି ସୁଦଶା ବ୍ରତ ବୋଲିକି ବି ସେ ପାସରି ଯାଇଥିଲା, ଆଉ ମତେ ଏଇଟା ପିଇବାକେ ଦଉଛେ। ଆରୁ ମୁଇଁ ତାକେ ମନା କରୁଥିଲି, ଆଜି ସୁଦଶା ବ୍ରତ ଅଛେ, ହେଲେ ହେଟା ନିକେ ପେଟିସ୍ ଆଉ ହେଟା କାଁ ସ୍ୟାଣ୍ଡୱିଚ୍ ସବୁ ଭେଜ୍ ଏ, କିଛି ନନ୍‌ଭେଜ୍ କିଛି ବି ନିନ। ଆଉ ଏଇଟା ମାନେ ସବୁ ଏଇଟା ଆନଲେ, ଏଇଟା ସମସ୍ତେ ଖାଏମୁ ବୋଲିକିରି ଛୁଆମାନେ। ଆରୁ ଏଇଟା ନିଜେ ନି ଖାଏ, ବାକି ଛୁଆମାନଙ୍କର ଲାଗି ସବୁ ଅନା ହେଇଛେ, ଇଶା, ରିଶା, ଆୟୁଷ, ତାପରେ ଏଇଟା ସମସ୍ତଙ୍କର ଲାଗି ଅନା ହେଇଛେ। ଆରୁ କୋଲ୍ଡ ଡ୍ରିଙ୍କସ୍ ମତେ ଦେଇଛେ ପିଇବାର୍ ଲାଗି, ପିଇସନ୍ କି ନିଜେ କେଜାନେ, ମୁଇଁ ତ ନି ପିଏ। ଆଉ ରାହୁଲ ବହୁତ ପତଲା हो गया। ରନ୍ଧା ବଢ଼ା କିଛି ନି କରବୁ ଆମର୍ ଲାଗି, ଆମେ ହୋଟେଲକେ ଖାଇଯିମୁ ବୋଲିକିରି କହୁଛନ୍। ବହୁତ ପତଲା ହେଇଗଲାନ ସତରେ ରାହୁଲ। हाँ। प्लीज, तुम दोनों ये मत कहना कि तुम दोनों को ये भी चाहिए केचप। बिना केचप के खाओ, जाओ। मैं नहीं खोलने वाली। मुझे अच्छा नहीं लगता माँ जैसे माँ काम करे। आ जाओ। ଆଉ ଇଟା ଆଜି ଦେଖୁନ୍, ରାତିରେ ଆଉ କିଛି ନି ରାନ୍ଧିନ, ତ ପୁଟଲ୍ ଆଲୁ ତରକାରୀ ବନେଇଦେଲୁ। ଆଉ ସକାଲର ହେଟା ଖିରି ଅଛେ, ମଡ଼ା ପୁରୀ ଅଛେ, ବେଲେ କମ୍ ପରଟା ଖାଲି କରାହେଇଛେ, ହେଟା 10ଟା ନ ପରଟା କରାହେଇଛେ। ଆଉ ଇମାନେ ମାନେ ସବୁ ହୋଟେଲକେ ଖାଇଯିବେ ସବୁ ଛୁଆମାନେ। ଆଉ ଇହାଦେ ଇଟା 9 ବାଜିଲାନ, 9 ବେଲେ 9:15 ଆଡ଼େ ହେଲାନ। ଆଉ ଇହାଦେ ଇଟା ଯାଉଛନ୍ ସବୁ। ଆଉ ଆମର୍ ଯେନ୍, ଆମର୍ କୋଶଲ ଛକରେ ଯେନ୍ ଅଛେ ଚେରିନ୍, ଚେରିନ୍ ନିକେ ଯାଉଛନ୍ ଖାଇ, ଇଶା, ଆୟୁଷ ଆଉ କଲ୍ୟାଣୀ, ତାର୍ ସୋନିଆ ଆଉ ବର୍ଦ୍ଧନ, ରାହୁଲ। ଆଉ ସମସ୍ତେ ଯାଉଛନ୍। ଆଉ ଇଟା ଆମେ ଅଟକିଥିଲୁ, ଆଜି ତ ଆମର୍ ଗୁରୁବାର ହେଇଗଲା, ନାଇଁ ହେଲେ ଆମେ ବି ଯାଇଥିତୁ। ବାକି କାଁ କର୍ମା, ନେକ୍ସଟ ଟାଇମ୍। ଫେର୍ ତ ଇଟା ଅଛେ ତାଲି 8-10 ଦିନ ଛୁଟିରେ ଅଛେ ବୋଲି କହୁଥିଲା। ଯଦି ଫେର୍ ଆସ୍ବା ବେଲେ ଫେର୍, ଆଉ ଇଟା ତ ଶ୍ରାବଣ ଚାଲିଛେ, ଯାଇକରି ବି କାଣା ଫାଇଦା, କାଣା ଖାଇବାର୍ ତ କିଛି ନି ଥାଇ। ଆଉ ଶ୍ରାବଣ ସରିଲା ପରେ, ବୁଧବାର ଦିନେ ଆମର୍ ଛାଡ଼ଖାଇ ଅଛେ। ଆଉ ସୋମବାର ରାକ୍ଷୀ ପୁନି ଅଛେ, ମଙ୍ଗଳବାର ଦିନେ ତ ଖାଉନି ନନଭେଜ୍, ତ ବୁଧବାର ଦିନେ ଯାଇକିରି। ଆଉ ଇ ଭିଡ଼ିଓ କାଁ କରି ଭଏସ୍ ବେଲେ ବନ୍ଦ ହେଇଗଲା ଯେ ମୁଇଁ ଭାବି ବି ନି ପାରବାର୍। ଏଇଟା ନିକେ କେତେ ସୁନ୍ଦର ସବୁ କଥାବାର୍ତ୍ତା ଶୁଭୁଥିଲା, ଆଉ କେନ୍ତା ବନ୍ଦ ହେଇଗଲା ଯେ ଏଇଟା ମତେ ଭଏସ୍ ଓଭର୍ ଦେବାକେ ପଡୁଛେ। ଆଉ ଇମାନେ ଗଲା ପରେ ନିକେ ଘର୍ ଦୁଆର ଅବସ୍ଥା ନି କହୁନ, ଯେନ୍ତା ଉପର ହେଇଛେ ଯେ ନି କହୁନ, ପୁରା ମୁଇଁ ଗଲେ ଇହାଦେ ନିକେ ଦୁଇଟା ରୁମ୍ ହେଟା ସଫା କରମି, ଆରରେ ଗେଷ୍ଟ ରୁମ୍ରେ ଶୁଇବେ ଛୁଆମାନେ, ଆଉ ଆମେ ହେଟା ଭିତରେ। ଆଉ ଇମାନେ ତ ଆଜି 11 ବଜେ ପଲାବେ, ବୋଲବମ୍ ଯିବେ। ବେଲେ ଇଟା ନିକେ ଦୁଇଟା ଗାଡ଼ିରେ ଏକା ତିନ୍ ତିନ୍ ଲୋକ୍ ବସିକିରି ଯାଉଛନ୍, ବେଲେ ଆମର୍ ପାସେ ଏକା। ଆରୁ ଇମାନେ ଆସ୍ଲା ଭିତରେ ମୋର୍ ଘର୍ ଦୁଆର୍ ସବୁ ସଫା ସୁତର୍ ସବୁ କରବାର୍ ଅଛେ। ଆଉ ରିଶା ସିଆଡ଼େ କାନ୍ଦୁଥିଲା, ସମସ୍ତେ ଚିକେନ୍ ଖାଇ ଯାଉଛନ୍, ମଟନ୍ ଖାଇ ଯାଉଛନ୍ ବୋଲିକିରି, ମତେ ନି ନେଲେ ବୋଲିକିରି। ଦାଦା ସିଆଡ଼େ ତାକେ ଭୁର୍ତେଇ କରି ସିଆଡ଼େ ରଖିଛନ୍। ଚାବି ନେଲ ଭାଇ? ତ ବାବା ଗଲେ ଇହାଦେ ହରିଶଙ୍କର ଇଟା। ତ ଆଜିର୍ ଭିଡ଼ିଓ ଇନେ ରଖୁଛେଁ, ଆଉ ଫିର୍ ଘାଏ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। କେନ୍ତା ଲାଗଲା ଯେ କହେବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।